ଲୋକକେ ବିସ୍ଥାପିତ କରିଦଉଛେ, ପଇସା ନି ପାଏବାର୍। ଆଜ୍ଞା, ଆପଣଙ୍କର ନାଁ କାଣା ଆଉ ଆପଣ କେନ୍ ଗାଁର? ମୁଇଁ ହଉଛେଁ କପିଲ ଭାଲ, ପଞ୍ଚାନନ ଠାକୁର। ଆଜ୍ଞା, ଆପଣଙ୍କର ଅସୁବିଧା କାଣା? ଅସୁବିଧା ବଏଲେ ଆଜ୍ଞା ଦେଖୁନ୍, ଯେନ୍ ମାନେ ପଇସା ପାଇବାର୍ କଥା ପଇସା ନି ପାଇବାର୍, ଖାଲି ଲୋକକେ ବିସ୍ଥାପିତ କରିଦଉଛେ, ପଇସା ନି ପାଇବାର୍। ଏଟ୍ ଏ ଟାଇମ୍ ବି ପଇସା ଦେବାର୍ ନି, ଆଏଜ୍ ଦେଲା 2 ଲାଖ ବେଲେ କାଲ୍‌କେ ଦେଲା ଲାଖେ, ସେ ପଇସା କାହିଁ ନି ଲାଗ୍‌ବା। ତାର୍ ପରେ ଲୋକଙ୍କୁ ଯେନ୍ଟା ଜାଗା ଦେବାର୍ କଥା, ଲୋକ୍ ଯେନ୍ ଠାନେ ନି ଚାହେଁବାର୍ ସେ ଜାଗାକେ କାହିଁ ନେବା? ଆଚ୍ଛା, ଜଣେ ଆମେ ହେ ଜଙ୍ଗଲ ଭିତରକେ ଯାଇକରି କାଁ କର୍ମୁ ଆଜ୍ଞା? ଆମେ ଯାଇକରି ଗୁଟେ କେନ୍ ରୋଡ ପଏଣ୍ଟରେ ଆମକେ ଜାଗା ଟିକେ ଦେଲେ ତୁନ୍ ଶାଗ୍ ପନିପରିବା ଟିକେ ଗୁଟେ ବସେଇ କରି ବି ଚଲି ପାରବା। ଜଙ୍ଗଲ ଭିତରକେ ଆମର୍ କବିଲ ଭାଲକେ ଦେଇଛେ କେନ୍ ଠାନେ, ଆମର୍ ଇଟା ଲଙ୍କାବାହାଲର୍ ସିଆଡ଼େ ଆଜ୍ଞା, ବାଗଡିଆ। ବାଗଡିଆ, ହଁ। ବାଗଡିଆ ନ ହେ ଜଙ୍ଗଲ ଭିତରେ ପାହାଡ଼ ତଲେ କାଁ କରବେ ଲୋକ? ଘର୍ ଗୁଟେ ଗୁଟେ ଦେଇଛେ ଆଜ୍ଞା। ତିନ୍ ଚାଏର୍‌ଟା ସେ ଏଡବେଷ୍ଟରକେ ନିକେ ବନେଇଛେ। ସେ ଜିନିଷ୍ ଗୁଡ଼ାକ ଇହାଦେ ଅସ୍ଥାୟୀ କ୍ୱାର୍ଟର ବୋଲୁଛେ, ସେଟା ସେନ ରହି ନି ପାରନ୍। ଗୁଟେ ପରିବାର 10ଟା କ୍ୱାର୍ଟର ନେଇକି ରହି ନି ପାରବାର୍, ହେ ଗୁଟେ କ୍ୱାର୍ଟରରେ କାଣା ସେ ଗାଏ ଦାମୁର ଢୁକୁଛନ୍ କାଁ ଆଜ୍ଞା ସେଟା? ନାଇଁ, ନାଇଁ। ଗାଏ ଦାମୁର ବାଇ ଢୁକେଇ ଦଉଛେ। ସେନ ରହିବେ, କାଁ କରବେ? ତ ଇ ଜିନିଷ୍ ମାନେ ହେବାର୍ କଥା, ପଇସା ପତର୍ ଯେନ୍ଟା ୱାଜିବ୍ ହିସାବେ ଦେବାର୍ କଥା, ଆର୍ ଭଲ୍ ସହିସ୍ଥାନ କରବାର୍ କଥା ବିସ୍ଥାପିତ ବାଲେକୁ। ଇ ଜିନିଷ୍ ମାନେ ଇଟା ନି, ମତେ ତ ବହୁତ ଅସୁବିଧା ଲାଗୁଛେ ଆଜ୍ଞା। ଦେଖୁନ୍, ଆମେ ଅଧା ବୁଡୁଛେ, ଅଧା ନି, ହେଁ? ହଁ। ଇ କାନ୍ଥି ବୁଡଲେ, ଇ କାନ୍ଥି ନି ବୁଡବା ବେଲେ ହେନ ଲୋକ କାଁ କରବେ? ସରକାରର ସର୍ଭେ ଦେଖୁନ୍ ଦର୍ଶକ ବନ୍ଧୁ, 10 ମିଟର ପଛର୍ ଘର୍ ବୁଡୁଛେ, 10 ମିଟର ଆଗର୍ ଘର୍ ନାଇଁ ବୁଡବା। ତ ଆଜ୍ଞା ସେଟାକେ ନେଇକି କାଣା କହୁଛେନ୍, ଟିକେ ଶୁନୁନ୍। କବିଲ ଭାଲ ଇଟା ଦେଖିଛେଁ ଆଜ୍ଞା, ପୁଡ଼ମୁଡ଼ ବାଲିଆ ନାଇଁ ନ ବୋଇଲେ ଯେ ଇଟା ଦେଖିଛେଁ। ହେ ଘର୍ ଦୁ କାଁଥି ଲାଗି ରହିଲେ ଆଜ୍ଞା, ଏତ୍କି ବୁଡ଼ି ଗଲାନ, ହେ ଦୁଇ ଘର୍ କାଁଥି ଲାଗି ଅଛନ୍? ହେଟା ବି ପଇସା ପତର୍ ନି ପାଇବାର୍ ବୋଲି ସେମାନେ ଅଛନ୍। ପଇସା ଦେଇଦେଲେ ତ ସେ ଲୋକମାନେ ଯେନ୍ ଠାନେ ଜାଗା ଦେବା ସେନ୍‌କେ ପଲାତେ। ଦେଖୁନ୍, ଲେଡିଜ୍ ମାନେ କେତେ ପାନି ଯାଉଛନ୍ ଦେଖୁନ୍। ଦେଖୁନ୍ ଦର୍ଶକ ବନ୍ଧୁ, ଇ ଛାତି ଥରା ଦୃଶ୍ୟଟା, ମା ମାନେ ଜଙ୍ଘେ ପାନି ତାକର୍ ଘରକେ ଦେଖି ଯାଉଛନ୍। ଭେଲ୍ ଆମର୍ ଘର୍ ଥିବା ଟିକେ ଅଧେ ଦେଖମୁ। ହେଲେ ଦର୍ଶକ ବନ୍ଧୁ, ଘର୍ ନାଇଁନ, ଘର୍ ଉପରେ ସବୁ ପାଏନ୍ ଅଛେ। ତ ପାଏନ୍ ବି ବଢ଼ି ଯାଉଥିଲା, ମା ମାନକେ ପଲେଇ ଆସ ବଏଲୁଁ, ଆଉ ମା ମାନେ ପଲେଇ ଆସ୍ଲେ। ଇ ଦୃଶ୍ୟ ଦେଖିକରି ମତେ ତ ବହୁତ ଖରାପ୍ ଲାଗଲା, ମୋର୍ ଆଖି ପାଏନ୍ ବାହାରି ଗଲା। ଇନ ଯେନ୍ ରହୁଥିବେ ଲୋକମାନକୁ ତାକୁ କେନ୍ତା ନାଇଁ ଲାଗୁଥିବା। ଦର୍ଶକ ବନ୍ଧୁ, ଇ ଦୁଃଖ ଥୁନ୍ ଦୁଃଖ କାଣା, ଇ ଶାସ୍ତି ଥୁନ୍ ଶାସ୍ତି କାଣା। ଭଗବାନ କରୁନ୍ ଏନ୍ତା ଶାସ୍ତି କାହାକେ ନାଇଁ ମିଲୁ। ଭେଇ ଦେଇ, କକା ବବା, ମା ବୁଆ, ଯେନ୍ ଠାନେକେ ଥିଲେ ଆର୍ ଠାନେକେ ରହି ନାଇଁ ପାରନ। ଯିଏ ଯେନ ପାରବା ସେନ ରହେବା, ଯାର୍ ସୁବିଧା ଦେଖି ସେ ସେନ ରହେବା। ତ ସକାଲେ ପାଇଲେ ଯେନ୍ ମା ବୁଆର୍ ମୁହୁଁଟା ଦେଖୁଥିଲେ, ଦେଖବାର୍ ଲାଗି ମିଲୁଥିଲା, ଇ ମୁହୁଁଟା ଦେଖବାର୍ ଲାଗି ନାଇଁ ମିଲେନ। ଆଜ୍ଞା କାଣା କହୁଛନ୍ ଶୁଣୁ। ସଭେ ଆଜ୍ଞା ଛିନ୍ନ ଭିନ୍ନ ହେଇଗଲେ। ଆଜ୍ଞା। ଯେନ୍ ଆମେ ଗୁଟେ ପରିବାର ଠାନେକେ ଥିଲୁ ଭାଇ ଦେଇ ହେଇକରି। ଆଜ୍ଞା। ସେମାନେ କିଏ କଟକେ ଗଲା, କିଏ ବିନକା ଗଲା, କିଏ ଯେନ୍‌କେ ପଲାଲା ଆଜ୍ଞା, ଯାର୍ ସୁବିଧା ଯେନ୍ ଜାଗା ମାନକେ ପଲାଲେ। ଏକାକୀ ହେଇକରି ସବ୍ ରହେବାର୍ ପଡ଼ବା। ଇହାଦେ ଆମେ ଯେନ୍ ଆମର୍ ଭିଟା ମାଟି, ଜନମ ମାଟିରେ ସମସ୍ତେ ମିଶିକରି ଏକତା ଥିଲା, ସେ ଜିନିଷ୍ ଆର୍ ନି ହୁଏ। ଠିକ୍ ଅଛେ ଆଜ୍ଞା, ଧନ୍ୟବାଦ। ଠିକ୍ ଅଛେ। ଦର୍ଶକ ବନ୍ଧୁ ଦେଖୁନ୍, ଘରକେ ପାଏନ୍ ପଶିଗଲାନ, ଆଉ ଇ ପାଏନ୍ ଭିତରେ ରହୁଛନ୍ ପାଞ୍ଚଟା ପରିବାର। କେତେବେଲେ ସାପ୍, କେତେବେଲେ ମଗର, କେତେବେଲେ କାଣା ଆସବେ ଯେ ଜୀବଜନ୍ତୁ କହି ନି ହୁଏ। ତଥାପି ଡନ୍ ଡରନା ଥି ରହୁଛନ୍ ପାଞ୍ଚଟା ପରିବାର। ତ ଭିଡିଓଟା ଏତେ ମାତ୍ରାରେ ସେୟାର କର କି ଇ ଭିଡିଓଟା ପ୍ରଶାସନ ପାଖକେ ପହଞ୍ଚି ପାରବା ଆଉ ତାକର୍ ଉଦ୍ଧାର ହେଇପାରବା।